ଦର୍ଶକ ବନ୍ଧୁ, ଚାଷ୍ ଜୀବନରେ ଆମେ ଖୁବଟେ ସବୁ ଚାଷ୍ କରୁଛୁଁ, ହେଲେ ଯେନ୍ତା ଗୁଟେ ହଉଛେ ଅନୁମୋଦିତ ପ୍ରଣାଳୀକେ ସବୁ ସମିଆକେ ଧ୍ୟାନ ଦେବାର୍ ଯେନ୍ତା ଦରକାରୀ ରହିଛେ। ଯେନ୍ସି ବି ଚାଷ୍ କରୁଛୁଁ, ଚା ବନାବାର୍ ଲାଗି ଗଲେ ବି ଆମକେ ଗୁଟେ ଅନୁମୋଦିତ ପ୍ରଣାଳୀ ଭିତରେ ହିଁ ଯିବାକେ ପଡ଼ିଥିସି। ସେ ପ୍ରଣାଳୀ ଯଦି ଭୁଲ୍ ହେବା, ପହଲା କେନ୍ କାମ୍ କର୍ମା, ତାର୍ ପରେ କେନ୍ କାମ୍ କର୍ମା, ଯେନ୍ଟା କି ଷ୍ଟେପ୍ କେ ଷ୍ଟେପ୍ ବୋଲିକିରି କୁହାହଉଛେ। ଷ୍ଟେପ୍ ବାଇ ଷ୍ଟେପ୍ ଗଲେ ଯାଇକିରି ସବୁ କାମ୍ ସହଜ୍ ହେଇଥିସି। ସେନ୍ତା ଆମର୍ ଚାଷ୍ କବାର୍ରେ ବି ହଉଛେ। ଆଜିର ଭିଡିଓରେ ଆମେ ଦେଖମା କୁବି ଚାଷ୍, ଫୁଲକୁବି ଚାଷ୍‌ର ଡିଟେଲ୍ ପ୍ରଣାଳୀ, କେନ୍ତା କରି କଲେ ଇଟା ବଢ଼ିଆ ହିସାବରେ ହେଇପାରୁଛେ, ରୋଗ୍ ପୋକ୍ ନାଇଁ ଲାଗେ, କେନ୍ କେନ୍ ପ୍ରତି ଆମେ ଦୃଷ୍ଟି ଦେମା ବଏଲେ ଯାଇକିରି ଭଲ୍ ଚାଷ୍ ହେଇପାରବା। ସବେ କହେସନ୍ ଯେ ଚାଷ୍ ଥି ଲାଭ୍ ନାଇଁନ, କିନ୍ତୁ ଅନେକଟେ ଚାଷୀ କରିକିରି ଦେଖେଇ ଦେଇ ପାରୁଛନ୍ ଯେ ଚାଷ୍‌ରେ ଖୁବଟେ ସବୁ ଲାଭ୍ ରହିଛେ। କେତେବେଲେ ଯାଇକିରି ଲାଭ୍ ରହିଛେ? ଯେନ୍ ସମିଆକେ ଆମେ ଗୁଟେ ନିର୍ଦ୍ଧାରିତ ପ୍ରଣାଳୀ ଭିତରେ ଯାଇକିରି ଚାଷ୍‌କେ ସଫଲ୍ କରି ପାରମା ବଏଲେ ଯାଇକିରି ସେଟାକେ ଧ୍ୟାନ ଦେବାକେ ଅନେକ ସମିଆକେ ପଡ଼ିଥିସି। ଆଜି ସେ ଭାବେ ଆଜିର ଭିଡିଓରେ ଆମେ ଜାନମା କୁବି ଚାଷ୍ ବାବଦକେ, କୁବି ଚାଷ୍‌ରେ କେନ୍ ମାଟି ହେବା, କେନ୍ ସମିଆଥି ହଉଛେ, କାଏଁ କାଏଁ ବିହନ ମାନେ ବ୍ୟବହାର କରି ପାରମା, କେନ୍ତା କରି ବିହନ ବ୍ୟବହାର କଲେ ଠିକ୍ ହେବା, ଖୁବଟେ କଥା ମାନେ ଯେନ୍ଟା ସବୁ ରହିଛେ, ଗୁଟ୍ ଗୁଟ୍ କରି ଷ୍ଟେପ୍ ବାଇ ଷ୍ଟେପ୍ ଦେଖତେଲ୍ ଯିମା। କୁରେଫୁଲ ଟିଭିରେ ଆମେ ଗ୍ରାମୀଣ କଳା ଆର୍ କୃଷିର୍ ଭିନେ ଭିନେ କଥା ଆନିକରି ସାମିଲ କରୁଛୁଁ, ଆଗକେ ବି ଇଟା ଜାରି ରହେବା। ପହଲା ହି ଯଦି ଦେଖୁଛନ୍ ବଏଲେ ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରିଦେବେ, ଲାଇକ୍ କରିଦେବେ, ବେଲ୍ ଆଇକନ୍‌କେ ଟିକେ ବଜେଇ ଦେବେ। କୁରେଫୁଲ ଟିଭିରେ ଆପଣମାନଙ୍କୁ ସ୍ୱାଗତ। ଆସୁନ୍, ଆଜିର ଭିଡିଓଟା ଷ୍ଟାର୍ଟ କର୍ମା। ଦର୍ଶକ ବନ୍ଧୁ, ସିଧା ଆମେ ଆପଣମାନଙ୍କୁ ନେଇ ଯାଉଛୁଁ, ଯେନେ ଫୁଲକୁବିର ପହ୍ଲାଗାରି ପ୍ରସ୍ତୁତି ହେଇକିରି ପହ୍ଲା ମାନେ ରୁଇବାର ସବୁ ଆରମ୍ଭ କରାହଉଛେ, ସେ ଜାଗାକେ ନେଇ ଯାଉଛୁଁ। ଇଟା ଦେଖିପାରୁଥିବେ, ଗୁଟେ ଜାଗାରେ ପହ୍ଲା ଘାରି ପକା ହେଇଛେ, ପହ୍ଲା ସବୁ ଘିଚା ହଉଛେ। ଇ ଯେନ୍ ଘାରି ପ୍ରସ୍ତୁତିଟା ଆପଣ ପହଲାରୁ ଯଦି ଘାରି ପ୍ରସ୍ତୁତି କରିଥିବେ, ଆଗକେ ଇଟା ଆପଣ ରୁଇବାର ବ୍ୟବସ୍ଥା କରିପାରବେ। ଘାରି ପ୍ରସ୍ତୁତିଟା ହଉଛେ 3 ଫୁଟ ଚଉଡ଼ା, 6 ଫୁଟ ଲମ୍ବା କରିକିରି ବେଡ୍ ମାନେ ସବୁ ପ୍ରସ୍ତୁତି କରାଯାଏସି। ସେ ଜାଗାରେ ବିହନ ମାନକେ ପକେଇକିରି ଆଗତରିଆ ସବୁ ପ୍ରସ୍ତୁତି କରାହେଇଥିସି ପହ୍ଲା ଘାରି। ଯେନ୍ ପହ୍ଲା ଘାରିରେ ଆପଣ ବିହନ ପକାବାର୍ ଲାଗି ଯିବେ, 1 ଏକରର ଲାଗି 200 ଗ୍ରାମ ଖଣ୍ଡେ ବିହନ ମାନେ ସବୁ ଦରକାର ହେସି। ଭଲ୍ ଭଲ୍ କିସମ ମାନେ ଜାନି ରଖୁନ୍, ଯେନ୍ଟା କି ଜଲ୍ଦି ଅମଲ ହେବା, ସେଟା ହଉଛେ ୟାର୍ଡଲି ସିନ୍ଥେଟିକ୍, ୟାର୍ଡଲି କୁଆଁରୀ, ପଞ୍ଜାବ କୁଆଁରୀ, ପୁସା କଟକି, ପୁସା ଦୀପାଲି। ଇ କିସମ ମାନେ ଇଟା ଜଲ୍ଦି ଅମଲ ହେଇଯାଏସି। ଆର୍ ଗୁଟେ ହଉଛେ ବିଲମ୍ବ କିସମ, ଇମ୍ପ୍ରୁଭର ଜାପାନିକ୍ ବୋଲିକିରି କୁହାଯାଏସି, ଗୁଟେ ଭଲ୍ କିସମ, ଜାପାନିକ୍ ସିନ୍ଥେଟିକ୍, ହିସାର 1, ସ୍ନୋବଲ୍ 16, ପୁସା ସ୍ନୋବଲ୍, ଏନ୍ତା ସବୁ ଅନେକଟେ କିସମ ମାନେ ଅଛେ, ଯେନ୍ସି ବି କିସମକେ ଆନିକରି ଚାଷୀ ଭାଇମାନେ ବ୍ୟବହାର କରିପାରବେ। ବିହନ ଯଦି 3 ହପ୍ତାର ହେଇଗଲା ବଏଲେ, ପହ୍ଲା ଘାରିରେ ଯେନ୍ ପ୍ରସ୍ତୁତି ହେଇଥିବା, ଇଟାକେ ଯତନ କରି ପକାବାକେ ପଡ଼୍ସି। 3 ହପ୍ତାର ହେଇଗଲା ପରେ ଏଥର ମୁଖ୍ୟ ଜମିକେ ଆମେ ଯିମା, ମୁଖ୍ୟ ଜମିରେ ଆମେ ଚାଷ୍ କର୍ମା। ଯେନ୍ଟା କି କେନ୍ ମାଟିରେ ଇଟା ଚାଷ୍ ହେଇସି, ଦେଖୁନ୍, ନିଗିଡ଼ା, ସରସା, ଇ ମାଟିରେ ଇଟା ବହୁତ ବଢ଼ିଆ ଚାଷ୍ ହେଇପାରିଥିସି ଫୁଲକୁବିଟା। ବାକି ଅମଲ ମାଟି ଥି ଇ ଚାଷ୍‌କେ ନେଇ କରବାରଟା ସବୁନୁ ବଢ଼ିଆ, ବହୁତ ଆୟ କମିଯିବା। ସେଥିର୍ ଲାଗି ଆପଣ ଯଦି ସ୍ୱାସ୍ଥ୍ୟ ପତ୍ରିକା ଯଦି ପାଇଛନ୍, ସେନେ ଜାନିପାରବେ ଯେ ଆମର୍ ଜମିରେ କେତେ ଅମଲତା ଅଛେ ବୋଲିକିରି, ସେନୁ ନିର୍ଦ୍ଧାରିତ କରିପାରବେ ଯେ ଫୁଲକୁବି ଇ ଜାଗାରେ ହେଇପାରବା କି ନାଇଁ। ଇଟାକେ ସବୁବେଲେ ଧ୍ୟାନ ଦେବେ। ଅନେକ ଚାଷୀ ଭାଇମାନେ ମୋର୍ ଜମିରେ ଇଥର ଅଗା କରସି ତ ଭଲ୍ କରି ହେବା ବଏଲେ ନୁହେଁ କଥା, କିଛିଟା ଆମର୍ ଭୁଲ୍ ରହିଯିବା। ସେଥିର୍ ଲାଗି ସ୍ୱାସ୍ଥ୍ୟ ମୃତ୍ତିକାର ପତ୍ରିକାକେ ଦେଖିକିରି ଆମେ ସାର୍ ନିର୍ଦ୍ଧାରିତ କରବାରଟା, ତାପରେ ଆମର୍ କିସମ ଚୟନ କରବାରଟା ବି ବଢ଼ିଆ ଏ। ଯେତେବେଲେ ପହ୍ଲା ସବୁକେ ଘିଚି ଦେବେ, ଇଟାକେ ବିଶୋଧନ କରି ପାରଲେ ଆର୍ ଟିକେ ବଢ଼ିଆ। ଇଥିର୍ ଲାଗି କ୍ୟାପ୍ଟେନ୍, ଥିରାମ, ଇଟା ତ ପହଲା ବିହନକେ ବିଶୋଧନ କରାଯାଏସି। ତାର୍ ପରେ ଯଦି ଆମେ ସମାନ ଉଷୋକେ ଦେଇକିରି ବିଶୋଧନ ବି ଚେର୍ ମାନକେ ଘୋଡ଼େ ଟିକେ କରିଦେମା, ପାଏନ୍ ଥି ବୁତରେଇ ଦେମା, ଘଣ୍ଟେ 2 ଘଣ୍ଟା ବୁତରେଇ ଦେମା ବଏଲେ ବି ଆର୍ ଟିକେ ବଢ଼ିଆ ହେସି। ସେ ଉପରେ ବି ଚାଷୀ ଭାଇ ଧ୍ୟାନ ଦେଇ ପାରବେ, ଆଗକେ ରୋଗ ପୋକ ନେଇ ହୁଏ, ଇଟାକେ ସବୁବେଲେ ଧ୍ୟାନ ଦେବାକେ ପଡ଼ବା। ତାପରେ ଦେଖୁନ୍, ଆମେ ଜଗାବାର ସମିଆକେ ଯିମା। ସମିଆଟା ହଉଛେ ଜୁଲାଇରୁ ଅକ୍ଟୋବର ମାସ୍ ଭିତରେ ଜଗାବାରଟା ସବୁନୁ ବଢ଼ିଆ ଏ। ଯଦି ଆଗକେ 10 ଦିନ, 15 ଦିନ ଇଆଡ଼େ ସିଆଡ଼େ ହେଲେ ବି କିଛି ନାଇଁ, କିନ୍ତୁ ଆଜିକାଲି ତ ଆର୍ ସମିଆ ନେଇନ ଚାଷ୍‌ର ବୋଲିକିରି କୁହାହଉଛେ, ସବୁ ସମିଆକେ ଆରମ୍ଭ କରାଯାଇ ପାରବା। ଇଟା ଦେଖୁନ୍, ସମିଆ ଗଲା ଜୁଲାଇରୁ ଅକ୍ଟୋବର। ଏଥର ଆମର୍ ହେଲା ଜମି ପ୍ରସ୍ତୁତି। ବନେ କରି ଇଟାକେ ଗୁଣ୍ଡ କରିକରି ଜୁତି ଦେବେ, ଢେଲ୍ ମାନେ ସବୁ ପିଟି ଦେବେ, ତାପରେ ଅନା ପଟି ସବୁ ନିଜର ସୁବିଧା ହିସାବରେ ବାନ୍ଧି ଦେବେ। ପୁରା ଅନା ପଟି ବନେଇକିରି ଭଲ୍ କରି ଜମିକେ ପ୍ରସ୍ତୁତି କଲେ ଯାଇକିରି କୁବି ଚାଷ୍‌ଟା ବଢ଼ିଆ ହେସି। ତାପରେ ଆମେ ଆସ୍ମା ଖତ୍ ସାର୍, କେତେ କେତେ ଖତ୍ ସାର୍ ଇ ଜମି ପ୍ରସ୍ତୁତିରେ ଦିଆହଉଛେ। ଦେଖୁନ୍ ଯେ 1 ଏକର୍‌ରେ 48 କେଜି ଯବକ୍ଷାରଜାନ ସାର୍, 16 କେଜି ଫସ୍ଫରସ୍ ଆର୍ 24 କେଜି ପଟାସ୍, ଇ ତିନିଟା ହଉଛେ ମୂଲ୍ ସାର୍। 48, 16 ଆର୍ 24। ଯେତେବେଲେ ଜମି ପ୍ରସ୍ତୁତି କରବେ, ସବୁ ଯେତେ ଫସ୍ଫରସ୍‌କେ ଦେଇଦେବେ, ତାର୍ ସାଙ୍ଗେ ଯବକ୍ଷାରଜାନ ସାର୍ ଅଧା ଆର୍ ପଟାସ୍‌ର ଅଧାକେ ଦେବେ। ବାକି ଯେତ୍କି ରହିଗଲା, ସେଟାକେ 4 ହପ୍ତା ପରେ ଦିଆଯାଏସି। ଇଟାକେ ନିହାତି ଭାବେ ବୁଝବାର୍ ଲାଗି ଚେଷ୍ଟା କରବେ। ଯଦି ଇ ଭାବେ ନେଇ ବୁଝୁଛନ୍, ଆର୍ ଗୁଟେ ଜିନିଷ୍ ଦେଖୁନ୍, 65 କେଜି ଡିଏପି 1 ଏକର୍‌ରେ, 35 କେଜି ୟୁରିଆ ଆର୍ 25 କେଜି ପଟାସ୍, ମ୍ୟୁରେଟ୍ ଅଫ୍ ପଟାସ୍, ଇଟାକେ ବି ଦେଇପାରବେ। ଇ ପ୍ରସ୍ତୁତି ବି ନଉଛନ୍ ବେଲେ ବି ବଢ଼ିଆ। ଆର୍ ଗୁଟେ ଜିନିଷ୍ ଦେଖୁନ୍, ଇଥିର୍ ସାଙ୍ଗେ 4 କେଜି ବୋରକ୍ସ ଖଣ୍ଡେ ଦେବେ। କାଏର୍ ଲାଗି ବୋରକ୍ସ ଯଦି ଆମେ ନେଇ ଦେମା ବେଲେ, ଯେନ୍ଟା କି କୁବିର୍ କାଁଡ଼ ସଢ଼ି ଯିବାର ସବୁ ଭୟ ଥିସି, ସେ ପ୍ରକାର ଅସୁବିଧା ନେଇ ହୁଏ। ଇଟାକେ ଧ୍ୟାନ ଦେବାର କଥା। ଜମି ପ୍ରସ୍ତୁତିରେ ଆର୍ ଗୁଟେ କଥା ଜାନି ରଖୁନ୍ ଯେ ଦେଖୁନ୍, 48, 16, 24 ଆମେ ଏତ୍କି ଇଟା କହି ରଖଲୁ ମୂଲ୍ ସାର୍, ତାର୍ ସାଙ୍ଗେ 7-8 ଗାଡ଼ି ଗୋବର ଖତ୍, ତାର୍ ସାଙ୍ଗେ କାଁ କରବେ, 10 କେଜି କ୍ଲୋରୋପାଇରିଫସ୍ ଗୁଣ ଯଦି ଝିଟି ଦେଇଥିବେ ବଏଲେ ଆଗକେ ଡିଆଁ ଫିଆଁ ଇ ସବୁ ଆର୍ ସମସ୍ୟା ନେଇ ହେବା, ଇଟାକେ ବି ଧ୍ୟାନ ଦେଇ ପାରବେ। ଆର୍ ଗୁଟେ କଥା, ଅନେକଟେ ଚାଷୀ ଭାଇମାନେ ଯେତେବେଲେ ଚାଷ୍ କରୁଛନ୍, ଚାଷ୍ ଯୋ ଧରୁନ୍ ଆଗକେ ଆସି ଆଏଲା, ଆମେ ଦେଇ ନେଇ ପାରିନ ବୋରନ୍ ଯେନ୍ଟା ନିହାତି ଦରକାର ବୋଲିକିରି କୁହାହେସି କୁବିରେ, ନାଇଁ ହେଲେ କାଁଡ଼ ସଢ଼ିଯିବା ଆର୍ କୁବି ବି ସଢ଼ିଯିବାର ଭୟ ଥିସି। ଯଦି ଆମେ ରୁଇବାର ଆରମ୍ଭ କରିଦେଲାନ, ଆର୍ ଯଦି ବୋରନ୍ ନେଇ ଦେଇ ବୋଇଲେ ଆମେ ପଛେ ବି ଦେଇପାରମା। 1 ଏକର୍‌ରେ 600 ଗ୍ରାମ ବୋରିକ୍ ଏସିଡ୍‌କେ 200 ଲିଟର ପାନି ମିଶେଇକିରି ବି ଆମେ ଝିଟବାର ବ୍ୟବସ୍ଥା କରିପାରମା। ଇ ସବୁକେ ନିହାତି ଚାଷୀ ଭାଇମାନେ ଧ୍ୟାନ ରଖବେ। ତାର୍ ବାହାରେ ଯେତେବେଲେ ଜମି ପ୍ରସ୍ତୁତି ହେଲା, ଏଥର ରୁଇବାର କାମଟା ହେଲା, ଗଛ୍ ମାନେ ପୁରା ସବୁ ଜାଗା ମାନକେ ଥୁଇତେଲ୍ ଯିବେ। ତାପରେ ଯତନ କରି ଗଛ୍ ସବୁକେ ରୁଇବାକେ ହେଇଥିସି। ଇଟା ଦେଖୁଥିବେ, ପୁରା ଯେନ୍ଟା ଚାଷୀ ଭାଇ ରୁଉଛନ୍, ପୁରା ବହୁତ ଯତନରେ ଇଟାକେ ରୁଇବାକେ ପଡ଼ିଥିସି। ଇନେ ଆମେ ଧାଡ଼ିକେ ଧାଡ଼ି କେତେ କେତେ କର୍ମା, ଗଛ୍‌କେ ଗଛ୍, ସେଟା ବି ଜାନବାର ନିହାତି ଦରକାର। ଧାଡ଼ିକେ ଧାଡ଼ି 60ରୁ 75 ସେଣ୍ଟିମିଟର ଇଟା ଆମେ ରଖବାକେ ହେବା, ଯେନ୍ଟା କି ଗଛ୍‌କେ ଗଛ୍ 30ରୁ 45 ସେଣ୍ଟିମିଟର। ଇଟା ଦେଖିପାରୁଥିବେ ଚାଷୀ ଭାଇ କେନ୍ତା ଯତନ କରିକିରି ଗଛ୍ ମାନକେ ସବୁ ରୁଇବାର କାମଟା କରୁଛନ୍। ପହ୍ଲା ରୁଇଲା ସମିଆକେ କେତେ କଥାକେ ସବୁବେଲେ ବି ଧ୍ୟାନ ଦେବାକେ ପଡ଼ିଥିସି। ଗଛ୍ ମାନେ ସବୁ ସବଲ୍ ହେଇଥିବାର କଥା, ଗଛ୍ ମାନେ ବିଶୋଧିତ ହେଇଥିବାର କଥା, ଆର୍ ଇଟାକେ ଜଗାଲା ବେଲକେ ପୁରା ଧ୍ୟାନ ଦେଇକିରି ଆମେ ଜଗାମା, ଯେନ୍ତା ଇ ଗଛ୍ କିଛି ଦୁର୍ବଲ ନାଇଁ ହେବା। ତାପରେ ଜଗାଲା ପରେ ପରେ ଏଥର ପାଏନ୍ ଲଗାବାର ବ୍ୟବସ୍ଥା ବି ନିହାତି ଦରକାର ପଡ଼ିଥିସି। ଇ ସବୁ ଉପରେ ଆମେ ନିହାତି ଧ୍ୟାନ ଦେମା ବଏଲେ ଯାଇକିରି କୁବିଟା ଭଲ୍ ହେବା ଆର୍ ଆଗକେ ବଢ଼ିଆ ହିସାବରେ ଆମେ ଲାଭ ପାଇପାରମା। ଇଟା ଦେଖିପାରୁଥିବେ, ଯେନ୍ଟା ଭାଇ ବହେନ୍ ମାନେ ଜଗଉଛନ୍, ଚାଷୀ ଭାଇ ମାନେ ଖୁବଟେ ପରିଶ୍ରମ କରିକିରି ଗଛ୍ ମାନକେ ସବୁ ଜଗାବାର କାମଟା କରୁଛନ୍। ପାନ୍ ଲଗାବାରଟା ଯେନ୍ଟା ହଉଛେ ଚାଷ୍‌ରେ ନିହାତି ଦରକାର ବୋଲିକିରି କୁହାଯାଏସି। ପହେଲା ତ ଢେଲ୍ ଢେଲିଆ ହେଇଯାଇଥିବା ଜମି, ଆର୍ ସେ ଜାଗାରେ ଯେତେବେଲେ ଆମେ ପାଏନ୍ ଲଗାବାର୍ ଲାଗି ଯିମା ବଏଲେ ଟିକେ ନିହାତି ଧ୍ୟାନ ଦେବାକେ ପଡ଼ିଥିସି। ପାଏନ୍‌ଟା ଯେନ୍ତା ହି ସବୁ ଆଡ଼କେ ଚପଟ ହେଇକିରି ରହେବା, କେନ୍ସି ଗଛ୍‌କେ ପକେଇ ନାଇଁ ଦେବା, ସେଟାକେ ବି ଧ୍ୟାନ ଦେବାକେ ପଡ଼ିଥିସି। ଆର୍ ପହଲାରୁ ଯେତେବେଲେ ଢେଲ୍ ଢେଲିଆ ହେଇଯାଉଛେ, ସେ ଜାଗା ମାନକେ ପାଏନ୍ ସବୁଆଡ଼େ ଭୁସଲେଇ ଦେବାର୍ ବି ଭୟ ଥିସି। ସେଥିର୍ ଲାଗି ଇଟାକେ ଯତନ ଯାତନ କରିକିରି ଇଟା ଦେଖୁନ୍, ପାଏନ୍ ସିଧା ଯେତେବେଲେ ଲାଗଲା ବେଲକେ ଆମେ ତ ଗଛ୍ ଜଗେଇ ଦେଇଛୁଁ, ତାର୍ ପରେ ପାଏନ୍‌ଟା ଠିକ୍ ସବୁ ଲାଗି ପାରବା, ଇଟାକେ ବି ଧ୍ୟାନ ଦେବାକେ ପଡ଼ିଥିସି। ଇଟା ଟିକେ ପହଲାରୁ ପରିଶ୍ରମ କରିକିରି ସବୁକେ ସଲକେଇ କରି ଦେବାକେ ପଡ଼ିଥିସି ପହଲା ସମିଆଟା। ଆଗକେ ଯେତେବେଲେ ଇଟା କଲା ବେଲକେ ଆର୍ ଆମକେ ଆର୍ ଭିଡ଼ ଯେନ୍ତା ହି ନାଇଁ ହେବା। ଚାଷ୍ ଗୁଟେ ଏନ୍ତା କ୍ଷେତ୍ର ଯେ ଯେନେ କି ସବେ ପରିବାରର ସବେ ଲାଗିକିରି ରହେଲେ ଆର୍ ଟିକେ ବଢ଼ିଆ ହେସି। ଚାଷ୍‌କେ ଆମେ ଚାକ୍ରି ବୋଲିକିରି କଲେ ଯାଇକିରି ଚାଷ୍ ବଢ଼ିଆ ହେଇଥିସି। ଯେନେ କି ପରିବାରର ସବୁ ଲୋକ୍ ଇଥିରେ ଟିକେ ଟିକେ ସାହାଯ୍ୟ ରହିଥିସି। ଯେନେ ଇଟା ଦେଖିପାରୁଥିବେ, ପୁରା ପରିବାରର ସବେ ଲୋକ୍ ମିଶିକିରି ଚାଷ୍‌କେ ଆର୍ ଟିକେ ତାମାନେ ସହଜିଆ କରିଦେଇଥିସନ୍, ଯେନ୍ଥିର୍ ଲାଗି ଚାଷ୍ ବଢ଼ିଆ ହିସାବରେ ହେଇପାରିଥିସି। ତାର୍ ବାହାରେ ଆମେ ନିଜର୍ ଲୋକ୍ ଲଗେଇକିରି ବି ଆମେ ବଢ଼ିଆ ହିସାବରେ ଯଦି ଚାଷ୍ କରୁଛୁଁ, ସେଟା ବି କେତେ ନା କେତେ ବଢ଼ିଆ ହେ। କାଁ ଭାଁ କିଛି ପୋକ୍‌କେ ଯଦି ଆମେ ଧ୍ୟାନ ଦେମା ବଏଲେ, ପହଲାରୁ ଧରୁନ୍ ଗଛ୍ ଯେତେବେଲକେ ହେଇଯିବା, ସେ ସମିଆକେ ଶାଗୁଆ ପୋକ୍ ମାନେ ଯେନ୍ଟା ଲାଗୁଛନ୍ କି ପତରକଣା ପୋକ୍ ଲାଗୁଛନ୍, ଇଥିର୍ ଲାଗି ଆମେ 1 ଏକର୍‌ରେ 400 ମିଲିଲିଟର ମାଲାଥିଅନ୍ ଆମେ ଝିଟବାର ବ୍ୟବସ୍ଥା କରିପାରମା। ଇ ଭାବେ ଯଦି ଆମେ ଚାଷ୍ କର୍ମା ବଏଲେ, ଯେନ୍ଟା କି ଫୁଲକୁବିଟା 90ରୁ 100 ଦିନେ ତ ଅମଲ ହେଇଯାଏସି, 1 ଏକର୍‌ରେ 50ରୁ 60 କୁଇଣ୍ଟାଲ ତକ୍ ଆମେ ଫୁଲକୁବି ଅମଲ କରିପାରମା, ଯେନ୍ଟା କି ଖୁବଟେ ପଏସା। ଫେର୍ ଗୁଟେ ନୂଆ ଭିଡିଓ ନେଇକରି ଆଗକେ ଆସ୍ମୁ, ଇଠାନେ ରହୁଛୁଁ। ନମସ୍କାର।